ଶୁଣ ଶୁଣ ରେ ମୋର ଗେଲାଇ ବନି। ଏ ଶୁଣ ଶୁଣ ରେ ମୋର ଗେଲାଇ ବନି, ବୁଝାଇ କହୁଛି ତତେ ବଉଳ, ଶୁଣୁଥା ମନ ଦେଇ, ଶୁଣୁଥା ମନ ଦେଇ। ଆରେ ଶୁଣ ଶୁଣ ରେ ମୋର ଗେଲାଇ ବନି, ଶୁଣ ଶୁଣ ରେ ମୋର ଗେଲାଇ ବନି, ବୁଝାଇ କହୁଛି ତତେ ବଉଳ, ଶୁଣୁଥା ମନ ଦେଇ, ଶୁଣୁଥା ମନ ଦେଇ। ଏକ ରାଜ୍ୟରେ ଜାଣ ବୃହଦତ୍ତ ବୋଲି ରାଜା ନାମ। ଦୁଇ ପତି ଘେନି ଦେଖ ସୁଖେ କଟଇ ଦିନ। ଶୁଣ ଶୁଣ, ଏ ଶୁଣ ଶୁଣ ରେ ମୋର ଗେଲାଇ କନି, ଶୁଣ ଶୁଣ ରେ ମୋର ଗେଲାଇ କନି, ବୁଝାଇ କହୁଛି ତତେ ବଉଳ, ଶୁଣୁଥା ମନ ଦେଇ, ଶୁଣୁଥା ମନ ଦେଇ। ନାନୀ ନା, ଗୁଟେ ରାଜ୍ୟରେ ବୃହଦତ୍ତ ବୋଲିକରି ଜଣେ ରାଜାଟେ ଥିଲେ। ହଏ ଗୋ। ତାଙ୍କର ଦୁଇଟା ପତ୍ନୀ ଥିଲେ। ହଁ, ହଁ। କିନ୍ତୁ ତାଙ୍କର ଘରେ ପୁଅ ଝିଅ ନାଇଁ ହୋଉଥାଏ। ନାଇଁ ହୋଉଥାଏ ଗୋ। ତ ଗୁଟେ ଋଷିଙ୍କର ପାସକେ ଗଲେ ବୃହଦତ୍ତ ରାଜା। ହଁ, ହଁ। ଏବଂ ତାଙ୍କର ମନର କଥା ସବୁ ଖୁଲିକରି କହିଲେ। ହଏ। ତ ଋଷିମୁନି କହିଲେ, ମୁଇଁ ତମକୁ ଗୁଟେ ଫଳଟେ ଦଉଛେ। ହଁ। ସେ ଫଳକେ ନେଇକରି ତମର ପାଟରାଣୀକେ ଖୁଆବ। ଖୁଆବ। ଆଉ ତମର ପାଟରାଣୀ ନିଶ୍ଚିନ୍ତ ଭାବରେ ଗର୍ଭବତୀ ହେବେ। ତ ରାଜା ଆଶ୍ଚର୍ଯ୍ୟ ହେଇଗଲେ। ହଁ, ହଁ। ମୁଇଁ ଗୁଟେ ଫଳକେ ନେଇକରି ଯଦି ଯିମି, ବୋଇଲେ ମୋର୍ ତ ଦୁଇଟା ରାଣୀ ଅଛନ୍। ଅଛନ୍। ଇ ଫଳକେ କାହାକେ ଦେମି ବୋଲିକରି ବିଚାରରେ ପଡ଼ିଗଲେ। ହଁ, ହଁ। ଦୁଇଟା ରାଣୀକୁ ମୁଇଁ ସମାନ ଭାବରେ ଭଲ ପାଏସି। ହଏ ଗୋ। ଇତାକୁ ଯଦି ଫଳ ଦେମି ବୋଇଲେ ଇତାର ମନ ଦୁଃଖ ହେବା। ହଁ, ତ ସେ ଫଳକେ ମଝିରେ କାଟିଦେଲେ, ହଁ। ଆଉ ଦୁଇଟା ରାଣୀକୁ ଖାଇବା ପାଇଁ ଦେଲେ। ଦେଲେ ଗୋ। ଆଗୋ ସେହି ମାରି ହୋ ଯେ ହରେ, ମାରି, ମାରି ଯେ ମାରି। ନାନୀଲା, ଯେତେବେଲେ ଫଳକେ ଦୁଇଟା ରାଣୀ ଖାଇଛନ୍, ହଁ। ଆଗୋ ଦୁଇ ରାଣୀ ଗର୍ଭୁ ଜାଣ ଶିଶୁ ହେଲେ ଜନମ। ଶୁଣ, ଶୁଣ। ଆଗୋ ଅଧା ଗଢ଼ା ଶରୀରରେ ଶିଶୁ ହେଲେ ଜନମ। ଶୁଣ, ଶୁଣ। ଆରେ ଏଥୁ ଅନ୍ତେ ଯାହା ହେଲା ନଣନ୍ଦେ, ଏଥୁ ଅନ୍ତେ ଯାହା ହେଲା ନଣନ୍ଦେ, ଶୁଣ ଦେଇ କରି ମନ ସଜନୀ, ଶୁଣ ଦେଇ ମନ, ଶୁଣ ଦେଇ ମନ। ଅଧା ଅଧା ଫଳ ଖାଇକରି ଦୁଇଟା ରାନୀ ଦୁଇଟା ଛୁଆ ଜନ୍ମ କଲେ। ହଁ, ହଁ। ଯଦି ଗୁଲା ଫଳକେ ଖାଇଥିତେ ବେଲେ ସମ୍ପୂର୍ଣ୍ଣ ଛୁଆ ଜନ୍ମ ହେଇଥିତା। ହେଇଥିତା। ଅଧା ଫଳ ଖାଇଲେ ବୋଲିକରି ଇ ରାନୀ ଗର୍ଭରୁ ଅଧା ଛୁଆ ଜନ୍ମ ହେଲେ, ସେ ରାନୀ ଗର୍ଭରୁ ଅଧା ଛୁଆ। ଅଧା ଛୁଆ ଜନ୍ମ ହେଲେ। ତ ଦୁଇଟା ରାନୀ ଆଶ୍ଚର୍ଯ୍ୟରେ ପଡ଼ିଗଲେ। ଇ ଅଧା ଶରୀରର ଶିଶୁକେ ଆମେ କାଣା କରମୁ? ବୋଇଲେ ଗୁଟେ ସମୁଦ୍ର କୂଳରେ ଫିଙ୍ଗି ଦେଲେ। ତ ସେ ରାଜ୍ୟରେ ଗୁଟେ ରାକ୍ଷସୀ ଥିଲା, ମାଂସ ଖିଆ ରାକ୍ଷସୀ। ମାଂସ ଖିଆ ରାକ୍ଷସୀ। ରାକ୍ଷସମାନେ ତ ମାଂସ ଖାଇସନ୍, ମଦ ପିଇସନ୍। ଆଗୋ ଜାରା ବୋଲି ରାକ୍ଷସୀ ଜାଣ, ତାକୁ କଲେ ଭକ୍ଷଣ। ଶୁଣ, ଶୁଣ। ଜାରା ବୋଲି ରାକ୍ଷସୀ ଜାଣ, ତାକୁ କଲେ ଭକ୍ଷଣ। ଶୁଣ, ଶୁଣ। ଆରେ ଏଥୁ ଅନ୍ତେ ଯାହା ହେଲା ନଣନ୍ଦେ, କରି ମନ ବାଉଳ। ଶୁଣ ରେ ଇ ମନ, ଶୁଣ ରେ ଇ ମନ। ଯେତେବେଲେ ଅଧା ଗଢ଼ା ଶରୀରକେ ସମୁଦ୍ରରେ ଫିକି ଦିଆଯାଇଛି, ହଁ, ହଁ। ତ ଦୁଇଟା ଶରୀରକେ ଜାରା ବୋଲି କରି ରାକ୍ଷସୀ ଖାଇଦେଲା। ହଏ ଗୋ। ତ ରାକ୍ଷସୀର ଗର୍ଭରେ ଯେତେବେଲେ ଦୁଇଟା ଅଧା ଗଢ଼ା ଶିଶୁ ଛୁଆ ଯାଇଛନ୍, ହଁ, ହଁ। ସେ ଜାରା ରାକ୍ଷସୀ ଗର୍ଭରେ ଦୁଇଟା ଛୁଆ ଜୁଡ଼ି ଗଲେ। ହଏ ଗୋ। ଆଉ ସମ୍ପୂର୍ଣ୍ଣ ପୁରା ଗଢ଼ା ହେଇଗଲା। ହଁ, ହଁ। ତ ସେ ଜାରା ରାକ୍ଷସୀ ପେଟ ଭିତରେ ଜିରେଇ ନି ପାରିଲା ସେ ଶିଶୁକେ। ହଏ। ଆଉ ତାକୁ ଉଦଗାଡ଼ି ଦେଲା। ହଁ। ତ ଜାରା ରାକ୍ଷସୀର ମୁଖରୁ ଯେତେବେଲେ ଛୁଆ ନୂଆ ହେଇକରି ବାହାରିଛେ, ହଁ। ତାକୁ ଜରାସନ୍ଧ ବୋଲିକରି ନାମ ଦିଆ ନାମ ଦିଆଗଲା। ହେଁ? ଜରାସନ୍ଧ ଭଗବାନ ଶ୍ରୀକୃଷ୍ଣଙ୍କୁ 21-22 ଥର ହରେଇଥିଲେ। ହଁ, ହଁ। ତ କୃଷ୍ଣଙ୍କର ଭଉଣୀ ହଉଛନ୍ ସୁଭଦ୍ରା। ହଏ। ମୋର୍ ଭାଇଙ୍କର ପ୍ରତି ବହୁତ ବିପଦ ଅଛି ବୋଇଲେ, ଆର୍ ସୁଭଦ୍ରା କାଣା କଲେ? କାଣା କଲେ ଗୋ? ଆଗୋ ସେହି କାଳେ ସୁଭଦ୍ରା ଜାଣ, ମାତାଙ୍କୁ କଲେ ଦର୍ଶନ, ଶୁଣ, ଶୁଣ। ଆଗୋ ବ୍ରତ ଏକ କଲେ ପାଳନ, ଶୁଣ, ଶୁଣ ହେ ଜନ, ଶୁଣ, ଶୁଣ। ଭାଇ ଜୁଇତିଆ ତାହାରି ନାମ, ଆରେ ଭାଇ ଜୁଇତିଆ ତାହାରି ନାମ, ଶୁଣ ଦେଇ କରି ମନ ନନନ୍ଦେ, ଶୁଣ ଦେ ଇ ମନ, ଶୁଣ ଦେ ଇ ମନ। ତ ଜରାସନ୍ଧ କବଳରୁ କୃଷ୍ଣଙ୍କୁ ରକ୍ଷା କରିବା ପାଇଁ, ହଁ। ଦେବୀ ସୁଭଦ୍ରା ମା ଦୁର୍ଗାଙ୍କର କାଷ୍ଠା ବ୍ରତ କଲେ। କଲେ ଗୋ। ସେଟା ତାଙ୍କର ଭାଇ ପାଇଁ କହିଥିଲେ ବୋଲିକରି ସେଟା ଭାଇ ଜିଉନ୍ତିଆ ବୋଲିକରି ନାମ ଦିଆଗଲା। ହଁ, ହଁ। ନନିଲ, ତ ଭାଇ ଜିଉନ୍ତିଆ ଅନେକ ପୁରାଣରେ ଅନେକ ଧାରାରେ ଲେଖା ହେଇଛି। ଲେଖା ହେଲା। ଏଟା ଭାଇ ଜିଉନ୍ତିଆ ଉଷା ବହିର କଥା। ହଁ, ହଁ। ତ ଦୁର୍ଗାଙ୍କୁ ମା ସୁଭଦ୍ରା ଦେବୀ ପୂଜା କଲେ, ଆଉ ଆଠ ଥର ଗଣ୍ଠି ପାରିଥିଲେ। ଆମେ ଝିଅମାନେ, ମା ମାନେ ଯେତେବେଳେ ବ୍ରତ କରସୁଁ, 10 ଗଣ୍ଠି ମା ବ୍ରତ କରସୁଁ। ହଁ। ତ ଏଇ ଭାଇ ଜିଉନ୍ତିଆରେ ଆଠ ଗଣ୍ଠି ପକେଇ କରି ଆମେ ବ୍ରତ କରସୁଁ। ହଁ ଗୋ। ଆଉ ପାଣି ଟିକେ ବି ଏନେ ପିଇବାରଟା ନୁହେଁ। ହଁ, ହଁ। କଷ୍ଟ ବ୍ରତ। ଯଦି ପାଣି ପିମା ବୋଇଲେ ନିଜର ଭାଇଙ୍କର ରୁଧିର ପିଇଲା ଲେଖେ ସମାନ। ଏ ମା, ମୋର୍ କନିଆ ସେ କେନ୍ତା ଜିଦା କରୁଥିଲା ଯେ ବଏଲର, ଶିକାର, ମଦ, ଏସ୍ କରି ଖାଏମୁ ଦୁଇ ଲୋକ୍। ଆର୍ ଏ ତାକେ ଭଲ୍, ଏଟା ବି ଭଲ୍। ତମ ଘରେ ଶିକ୍ଷିତ ଘରେ କିନି? ବେଲେ ଭୁକେ ନାଇଁ ରହିପାରେ କିନି। ଆତ୍ମା କୁଶଲେ ସର୍ବସିଦ୍ଧି ଭାଗବତରେ ଲେଖା ହେଇଛେ। ହଁ। ତ ମା ଦୁର୍ଗାଙ୍କ ପାଇଁ, ତାଙ୍କର ଭାଇ ପାଇଁ ସୁଭଦ୍ରା ଦୁର୍ଗା ପାଖରେ, ହଁ। ସର୍ବପ୍ରଥମେ ଭାଇ ଜିଉନ୍ତିଆଟା କରି କରିଥିଲେ। ଇବି ତ ଖେଇ କରି କଲା ଯେ ତାର ଦି ପଟ ପଟ ଲିମୁଥି। ଏନ ନି, ଇହାଦେ ଘରକେ ଯିମା, ସମସ୍ତେ ଗୁଏଲ ଦେବେ ଆମକୁ, ନେ। ହଁ, ଘଣ୍ଟା ଘଣ୍ଟା ରହୁଛନ୍ ଦୁଇ ଜଣ। ଏ ବହୁ, ଚାଲ ଘରକେ ଯିମା। ଚାଲ ଘରକେ ଯିମା। ଚାଲ, ଚାଲ। ହେ ବଉଲ ରେ, ଏ ମୋର ସୁନ୍ଦରୀ ବଉଲ, ଇ ଚାଲ ଯିମା ନନି ଲୋ। କାଏଁ ମାର ଖାଇବା ଲାଗି ତୁମେ ହେନ୍ତା ହଉଥିସ? ଏ ମା, ମୁଇଁ ହଉଛେ କେ? ଆର୍ କିଏ ଅଛି? ମକେ ତ କେନ୍ତା ଯେ ତାର ଭୋଲ୍ଟେଜ ତ ଘିଚେ ନଉଛେ। ଚାଲ ଯିମା ଆମର ଘର। କାଣା କରବ ଘରକେ ଗଲେ ଗୋ? ଇ ଘରେ ଗାଲି ଦେବେ ହୋ। ମୋର ତ ଶାଶୁ ଶଶୁର। ଏ ଚାଲ ଗେଲେ ମୋର। ଏ ଯାଉଛି ମା ବେଲ ଲାଉଛୁର। ତାକର କଥା ଶୁନି କରି ହଇଲୋ ନାନୀ ମତେ ଲାଗୁଛି ଡର। ତୁମେ କାଇଁ ଗଲେ ନାନୀ ଜନନୀରେ, ମୁଇଁ ଯାଉଛି ଘର। ତାକର କଥା ଶୁନି କରି ହଇଲୋ ନାନୀ ମତେ ଲାଗୁଛି ଡର। ତୁମେ ନାଇଁ ଗଲେ ନାଇଁ ଜନନୀରେ, ମୁଇଁ ଯାଉଛି ଘର। ନାନୀ ଲୋ, ଏ ତୁମର ଦାଦା ଆସୁଥିବେ ନା? ଶୁଣୁଛ? ଆସିଗଲେ ନେବେ ପରାଣ, ସାଙ୍ଗେ ଥିବ ଗେଲେ ମୋର, ତୁମ ଦାଦା ତ ବଡ଼ ଲୋକ। ତୁମର ଦାଦା ଆସୁଥିବେ ନା, ଆସିଗଲେ ନେବେ ପରାଣ, ସାଙ୍ଗେ ଥିବ ଗେଲେ ମୋର, ତୁମ ଦାଦା ତ ବଡ଼ ଲୋକ। ହେ ପାଶେ ପାଶେ ମୋର ଥିବ ଦାଦା ତୁମର ବଡ଼ ଲବାର। ହେ ପାଶେ ପାଶେ ମୋର ଥିବ ଦାଦା ତୁମର ବଡ଼ ଲବାର। ତାକର କଥା ଶୁନି କରି ହଇଲୋ ନାନୀ ମତେ ଲାଗୁଛି ଡର। ତୁମେ ନାଇଁ ଗଲେ ନାଇଁ ଜନନୀରେ, ମୁଇଁ ଯାଉଛି ଘର। ତାକର କଥା ଶୁନି କରି ହଇଲୋ ନାନୀ ମତେ ଲାଗୁଛି ଡର। ତୁମେ ନାଇଁ ଗଲେ ନାଇଁ ଜନନୀରେ, ମୁଇଁ ଯାଉଛି ଘର। ଶନି ବଲି କରି ନାମ ମୋହର, ଚିନ୍ଦାଗୁଡ଼ା ମାମୁ ମୋହରି ଘର। ଶନି ବଲି କରି ନାମ ମୋହର, ଚିନ୍ଦାଗୁଡ଼ା ମାମୁ ମୋହରି ଘର। କାନ ଟେକ ଦିଆର ମାମୁ ଗୋ, ଶୁଣ ଏଥର। କହି ଦେମି ନାଁଟା ମୋର, ମାମୁ ଗୋ, ଶୁଣ ଏଥର। କାଇଁ ବୋଲୁଛ? ଏ ଶିବ ପୂଜା ପାଲା ଲଡୁ। ହଁ, ହଁ। ଏ ଶିବ ପୂଜା ପାଲା ଲଡୁ। ହଇ କହ। ଏ କେ କରି ମନ୍ଥି ପିପଲୁ। ସତ୍ୟ କେ। ଏ ଭାଞ୍ଜି ଝିରି ଭାଞ୍ଜି ଛପ ଛପା। ଏ ବନେ କରି ବାନି ଥିବୁ ବାନି ନନୀକୁ। ଏ ବନେ କରି ବାନି ଥିବୁ ବାନି ନନୀକୁ। ହଁ। ତତେ ଲାଗାନି ରେ ଗାଁର ସୁଆନ ହେତ। ଏ ମା, ଗାଁର ସୁଆନ ସେ ମୋ ଉପରେ ସୁଆନ। ଏ ଗୋ, ଆଜି ଆମେ ଖସା କରି କରି ଆସିଛେ। କେନ୍ତା କରିଛୁ? ଆଜକାର ମୁଇଁ ବାଲ ଖୁଲା କରିଛେ, ଦେଖ। ସଣ୍ଡେ ନେ? ହଁ, ହଁ। ପୁରା ସବ୍ ଖୁଲିଛୁ? ବାର ଦେଖିକରି ଖୁଲସି ମାମୁ। ହଇ ଗୋ। ହର କହି ଦେମି ନାଁଟା ମୋର, ମାମୁ ଗୋ, ଶୁଣ ଏଥର। ଗୁଟେ ଗୁଟେ ଗେଟେ ପଛର, ମାମୁ ଗୋ, ନାଁଟା ମୋର। ଜାନ ଗୋ। ଏ ମାମୁଁ। ଦୁହେଁ ଯାଇଛ ରେ ବେଡ଼ି। ଗୁଟେ ଗିଲାସ ଧରଲେ ଗୁଟେ ଗୋରିଆନି ଧରବେ। ହଁ। ମାମୁଁ। କେନ୍ତା ହେଲା ଜାନସ? କେନ୍ତା ହେବା? ହେ ଧୀର ଧୀର ବାଇରି ନାନୀ, ହେ ଆସେ ଦେଖ ମନକେ ଜାନି। ଓଏ ହୋଏ। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ମୁଇଁ ସୁରୁ ନନୀ। ସୁରୁର ନନୀ? ସୁରୁର ନନୀ ନାଇଁ କହବାରେ ଗାର୍ ସାଲାଲା। ହଏ। ସୁରୁ ନନୀ ବେଲେ ଛୋଟା ନନୀ, ବୁନ୍ଧିଟା ନନୀ। ଓ, ମୁଇଁ ସୁରୁ କରକେ ତ ବାବୁ ବାବୁ ହେଇଥିଲା, ନନୀ କେବେ ହେଲା ନା ବୋଲୁଛେ। ଆରେ ଗୋପେ ଡାକସନ୍ ମତେ ହିରୋଇନୀ ଗୋ। ଆରେ ଗୋପେ ଡାକସନ୍ ମତେ ହିରୋଇନୀ। ହେ ଧୀର ଧୀର ବାଇରି ନାନୀ, ଆସେ ଦେଖ ମନକେ ଜାନି। ଧୀର ଧୀର ବାଇରି ନାନୀ, ଆସେ ଦେଖ ମନକେ ଜାନି। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ମୁଇଁ ସୁରୁ ନନୀ। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ଗୋପେ ଡାକସନ୍ ମତେ ହିରୋଇନୀ। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ଗୋପେ ଡାକସନ୍ ମତେ ହିରୋଇନୀ। ଏ, ଭାଇସି କାଁ ବୋଲୁଛେ? କାଇଁ ବୋଲୁଛେ? ଏ, ନାଲର ପେନ୍ ଜୋରକେ ଗଲା, ଜୋରର ପେନ୍ ନାଲକେ। ହେ, ହେ, ହେ। ଏ, ଲୋର ଲଗେ, ଏ, ଲୋର ଲଗେ ମିର୍ଚା ଜଗେ ଖୁଆତାରେ ନିମୁ। ହାତ। ଏ, ଲୋର ଲଗେ ମିର୍ଚା ଜଗେ ଖୁଆତାରେ ନିମୁ। ହେ, ହେ, ହେ। ଏ, ତୁମର ମାନେ କେନେ ଦାସେ ତୋର କଣ? ସତେ କହ। ଏ, ଖୁସା ଜାନି ଦୁଇ ପଇସା, ଖୁସା ଜାନି। ହଁ, ହଁ, ହଁ। ଏ, ଖୁସା ଜାନି ଦୁଇ ପଇସା, ଖୁସା ଜାନି। ହଏ, ହଏ। ଏ, ନନୀକେ ଦିଅ। ଆରେ, ଏଟା ଢାକବାଟା ଗୋଟେ ଦେବ ନୁ ବବା, କିରା ନି ପଡ଼ିଯିବା। ଢାକବା ଲାଗି ଢାକନ ଗୋଟେ। ମାମୁଁ ଗୋ, ଆର୍ କେନ୍ତା ହେଲା ଜାନସ? ଇ ଦିହିନେ ମୋର୍ ପଟା ଶାଢ଼ୀ ଗୋ, ପିନ୍ଧିଛେ ଦେହି ସଜାଡ଼ି। ଦେହିନେ ମୋର୍ ପଟା ଶାଢ଼ୀ ଗୋ, ଦେହି ପିନ୍ଧିଛେ ସଜାଡ଼ି। କୁଚି ବାରେ ମୋର୍ ଢଲିଆ ଖୁସା, କୁଚି ବାରେ ମୋର୍ ଢଲିଆ ଖୁସା, କୁଚିଛେ ମନି ଗଜରା। ଓ, ଲା, ଲା, ଲା। ଦାଦା ମତେ ବର ଦେଲେ, ଗୋପପୁରେ ଜନମ କଲେ। ଦାଦା ମତେ ବର ଦେଲେ, ଗୋପପୁରେ ଜନମ କଲେ। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ମୁଇଁ ସୁରୁ ନନୀ। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ଗୋପେ ଡାକସନ୍ ମତେ ହିରୋଇନୀ। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ଗୋପେ ଡାକସନ୍ ମତେ ହିରୋଇନୀ। ଚିନାଗୁଡ଼ା ଜାନମୁ ଗୋ। ଚିନାଗୁଡ଼ା ଜାନମୁ ଗୋ। ଆର୍ ଗୋପେ ଡାକସନ୍ ମତେ ହିରୋଇନୀ ଗୋ, ଗୋପେ ଡାକସନ୍ ମତେ ହିରୋଇନୀ। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ଗୋପେ ଡାକସନ୍ ମତେ ହିରୋଇନୀ। ମାମୁଁ ଗୋ, ମତେ ହେନ୍ତା ନାଇଁ କରବ ପିଲା। ଏ ମା, ନାଇଁ କରେ, ହେଟା ଭୁଲ ନେ ହେଇଗଲା। ମୋର୍ କଲି ଅଟା ଧକ୍ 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 ଧଡ଼କସି ଗୋ। ଏ ମା, ଯଦି ହେ ଅଟା ଯଦି ଧଡ଼କୁଛେ ବେଲେ ଆଶୀର୍ବାଦ ଅଟା ଆନବୁ, ହେନ୍ତା ଚେପି ଦେଲେ ଫୁଲି ଦେବା, ଚେପି ଦେଲେ ଫୁଲୁଥିସି। କାଏଁଟା ଗୋ? ଆଶୀର୍ବାଦ ଅଟା ପୁଡ଼ି ବନାବୁ ବେଲେ କେତେ ସୁଆଦ। ଆରେ, ତୋର ଥାର୍ଡ କ୍ଲାସ ଅଟା ତ। ହଏ ଗୋ ମାମୁଁ, ହେ ତମର ରୋଟି ପୁଡ଼ି ବନାର କଥା କହୁଛେ କି? ତ କେନ୍ ଅଟା ସେ? ବେଲେ ମୋର୍ ଇ କଇଲି ଅଟା ଟପ୍ ଟପ୍ ଛିଡ଼ି ଯାସି ବୋଲୁଛେ। ଏ ମା, ଛାଡ଼, ହେ ଅଟା ଥି ସେ ଦିନ ଯିବା କା। ମାମୁଁ ଗୋ, ମତେ ରୋଡେ ରୋଡେ ନେବ ଗୋ ପିଲା, ଆର୍ ହିରେ ହିରେ ଆନବ। ଏ ମା, ମୋର୍ ଗାଡ଼ି କେଜବଲ ନେଇ ସେ ଆର୍ ହିର୍ ଫେର୍ କେ ନେଇ ଯେ। ଯେନ୍ଟା ଯିବା ରୋଡେ ଯିବା, ରୋଡେ ଆଏବା। ତମେ ଜାନୁଛ କି ନି ମୁଇଁ ବାଇରେ ମେ ଯେଟା? କେନ୍ତା ହେସୁ? ଏକ କାନ୍ ଡେରି କରି ପରି ଦେସି ଗୋ। ମୋର୍ ମୁଡ୍ କାନ୍ କିନ୍ଦ୍ରେ ଯାଏସି। ଏକ କାନ୍ କେନ୍ତି ଡେରି ଦେସୁ, ମୁଡ୍ କାନ୍ କିନ୍ଦ୍ରେ ହେନ୍ତି ପୁରି ଦେସୁ? ହଏ, ହଏ। ଏନ୍ତା ହେଲେ ହେଟା ତୋକେ ବେମାର ହେଇଛେ। କାଏଁ ବେମାର ଗୋ? ସେ ହାପର ମାରସି ସେ ବେମାର। ତୋକେ ଲାଜ୍ ନି ମା ପର ବାଟି ମୁଡ଼ିଆ ଗାଡ଼ସା। ଏ ମା, ତୋକେ ହେଟା ବିନ୍ଦ ଦରକାର ଲାଗୁଛେ। କାଏଁ ଥି ପିନ୍ଧାବ? ଅଟା ନେ ପିନ୍ଧା ଦେମି। ଗାଡ଼ସାର ପୁଅ। ମାମୁଁ ଗୋ! ଛାଡ଼ି ଦେ ମାମୁଁ, ବାକି କଥା ମାଲପଡ଼ା ଗଲେ ଜଗି ରଥା। ହେଲେ ତ ମୋର୍ ଭାବିକେ ଦେଖିଛ କେ ବଲସି ଗୋ ପିଲା। କାହାକେ? ମୋର୍ ବହୁକେ। ଏ ମା, ହେ ବାପ ଦେ ବେଲେ ମୁଇଁ ସୋର୍ ନି ପେ ଗୋ। ତମେ ନାଇଁ ଜାନ? ହଏ ଗୋ, ମୋର୍ ବହୁକେ ଶାଗ ମାଗି ଖିଆସ, ନାଇଁ ଜାନ? ହଁ, ଏକ କାମ କର। କାଏଁ କାମ? ଯଦି ବି ତମର ବହୁକେ ତମେ ଯଦି ନୁରୁଛ, ଖୋଜୁଛ, ହଁ। ବୋଇଲେ ଏକ କାମ କର, ତମର ବହୁର ନାଁ ଧରି କରି ଘାଏ ଡାକ। ନାଁ ଧରି ଡାକଲେ ଶୁନବେ ଗୋ? ଶୁନବେ, ଶୁନବେ। ସତେ ଗୋ ପିଲା? ସତେ। ଯେ ଡାକ ଦେମି? ହଁ। ତମର ସାନଟାକେ ଧର ହେନ୍ତା ହେଲେ। ନାଇଁ କାନ୍ଦେ ଗୋ। ତୋର ବଡ଼ଟା ଭାରି ତଳେ ଧକ୍ ଧକ୍ ହଉଛେ। ମାମୁଁ ଗୋ। ଆଗୋ ପିଲା। ତାହେଲେ ମୋର୍ ବହୁକେ ଡାକ ଦେମି ଗୋ। ଶୁନବେ ତ? ଏ ମାମୁଁ। ହେ ବହୁ ଆସ। ଆଇବେ ଗୋ। ଆଇବେ, ଆଇବେ। ହେ ବହୁ ଆସ ରେ ଘର ଫେରି ବହୁ। ନ କର ଆରୁ ଦେରି ବହୁ, ନ କର ଆରୁ ଦେରି। ହେ ବହୁ ଆସ ରେ ଘର ଫେରି ବହୁ, ନ କର ଆରୁ ଦେରି ବହୁ, ନ କର ଆରୁ ଦେରି। ଆସ ରେ ରଜାର ଝିଅ, ଆସ ଘର ଫେରି, ତୁମେ ନ ଆସିଲେ ବହୁ ଯିବି ମୁଁ ମରି। ଆସ ରେ ରଜାର ଝିଅ, ଆସ ଘର ଫେରି, ତୁମେ ନ ଆସିଲେ ବହୁ ଯିବି ମୁଁ ମରି। ବହୁ ଆସ, ହେ ବହୁ ଆସ ରେ ଘର ଫେରି, ବହୁ ନ କର ଆରୁ ଦେରି, ବହୁ ନ କର ଆରୁ ଦେରି। ଜନା ନାଇଁ ଗଲା ଗୋ। ହଏ ଗୋ ଢୁଲିଆ ପିଲା। ବହୁ ମୋର ଜନା ନାଇଁ ଗଲା ଗୋ। ହଏ ଗୋ ଢୁଲିଆ ପିଲା, ସେ ମୋର ମାମୁଁ ଗୋ, ମାମୁଁ ଗୋ, ମାମୁଁ ଗୋ। ହଏ ଗୋ ଢୁଲିଆ ପିଲା। ମୋର ବହୁ ଶୁନୁଛନ୍? ଶୁନବେ, ଶୁନବେ, ଶୁନବେ। ଆରେ ଖୁଜି ଖୁଜି ପରା ପରା ଶୁଖି ଗଲାନ ଚେହେରା, ମୋର ମାମୁଁ ଗୋ ଖୁଜୁ ଅଛେ ପରା ପରା। ଏ ଖୁଜି ଖୁଜି ପରା ପରା ଶୁଖି ଗଲାନ ଚେହେରା, ମୋର ମାମୁଁ ଗୋ ଖୁଜୁ ଅଛେ ପରା ପରା। ଖୁଜି ଗଲା ବହୁ ମୋର। ଆରେ କାହିଁ ଗଲା ବହୁ ମୋର, ଜନା ନାଇଁ ଗଲା ଗୋ। ହଏ ଗୋ ଢୁଲିଆ ପିଲା, ହେ ମୋର ମାମୁଁ ଗୋ, ହଏ ଗୋ ଢୁଲିଆ ପିଲା। ତମେ ଯେତେ ଡାକଲେ ଆର୍ ମୋର ବହୁ ନାଇଁ ଶୁନନ୍ ମାମୁଁ। ନାଇଁ ଶୁନନ୍। ଓହୋ। ଏ ମାମୁଁ, ତାହେଲେ ମୁଇଁ ଘରକେ ଯାଉଛେ, ମୋର ବହୁ ଆସିଥିବେ ନା ମାମୁଁ, ଅନ୍ଧାର ବି କାଲ ଘର ଗୋ। ଘର ଯିବ ନା? ହଏ, ହଏ। ରନୁ। ଏକ ତ ଲାଇଟ୍ ବି ନାଇଁ ନା ଆମର ଘରେ ମାମୁଁ, ଅନ୍ଧାର ଅଛି ଘର। ଏନ୍ତି ଏ? ହଁ। ଯିବ ନା? ହଏ ଗୋ। ଦେଖ ମା, ଚାଲି ବସ। ହି ଫେରି ଆସରେ ମନ ବହୁଟା ରୁପାଇ ଝୁମ୍ପାଇ ପାଖୁଡ଼ା ମୁଠା। ହଇରେ ରୁପାଇ ଝୁମ୍ପାଇ ପାଖୁଡ଼ା ମୁଠା। ବୋଲ ବେଟି। ଆଗ ଭୁଷୁଡ଼ି ଗଲା କି ମନ ତୋହରି। ହଇରେ ଭୁଷୁଡ଼ି ଗଲା କି ମନ ତୋହରି। ଛିଛା କଥାଟାକୁ କରୁଛ ଡେରିରେ, ଘୋଟି ଆସିଲାଣି ନୀଳ। ମା ଫଲି ଯିବ ଫଲ ହେବୁ କଲବଲ ଭାଉଜ, ମୋର ଭାଉଜ। ଛୋଟ ରାଜବନ